ତ ଆଏଜ୍ ଏ ଯତ୍ରାର 2 ନମ୍ବର ଦିନ ଆଉ ଡୋଲିଟା ରେଡି ହଉଛନ୍। ତାରପରେ ଆମେ ବାହାରି ଯିମୁ ମନ୍ଦିରକେ। ଆଏଜ୍ ଖାଲି ଦର୍ଶନ କରମୁ। ଏଖେନ୍ ଦିନ ବେଲେ କିଛି ପ୍ରୋଗ୍ରାମ ନି ହଉଥେ ନା ବାବୁ? ଏଖେନ୍ ନି ହୁଏ। ହଁ, ଏଖେନ୍ ନି ହୁଏ। ବୋଲେ ଏଇଟା ରେଡି ହେଇ ସାରିଲା ପରେ ଆମେ ମାନେ ମନ୍ଦିର ଦର୍ଶନ। ଆମେ ମାନେ ବାହାରି ଗଲୁନ ଏଇଟା ମନ୍ଦିର ଯିବାର୍ ଲାଗି। ଡୋଲି ବି ନଡ଼ିଆ ଉଡ଼ିଆ କାଏଁ କାଏଁଟା ଧରି ପକେଇଛନ୍। କାଏଁଟା ଧରିଛୁ? ନଡ଼ିଆ କଦେଲ। ତ ଫାଇନାଲି ଆମେ ମନ୍ଦିରକେ ଅମଚି ଯିସୁଁ। ତାରପରେ ପୂଜା ପାଠ କରବାର୍ ଲାଗି ଆମେ ବି ଟିକେ ଅଟକି ଯିସୁଁ, କାଏଁଯେ ଜଣେ ତ ଅଲରେଡି ପୂଜା କରୁଥିଲେ ବେଲେ ଟିକେ ୱେଟ୍ କରସୁଁ। ତାରପରେ ଆମେ ଆମର୍ ନଡ଼ିଆ ନୁଡ଼ି ଦେଇ ଦେସୁଁ, ସେମାନେ ଫଟେଇ ଦେସନ୍ ଆଉ ଆମେ ବି ପୂଜା କରସୁଁ। ଦେଖି ପାରୁଥିବେ, ଏଟା ଡୋଲି ପୂଜା କରୁଛନ୍, ମୁଇଁ ଟିକେ ଭିଡିଓ ନେସି, ସିଆଣୁ ତାରପରେ ପୂଜା କରସୁଁ ଆଉ ବାହାରି ଯିସୁଁ। ତାରପରେ ଏଇଟା ଆମେ ଡାଇରେକ୍ଟ ସନ୍ଧ୍ୟା ବେଲେ ବାହାରସୁଁ, କାଏଁଯେ କି ଏଖେନ୍ ହେବାର୍ ଥିସି ଯାତ୍ରା। ଇନେ ସଞ୍ଜ ବେଲେ ଯାତ୍ରା ହେସି, ଦିନ ବେଲେ ତ କିଛି ନି ହଉଥାଏ, ଦେଖି ପାରୁଥିବେ ଭିଡିଓ ଥି। ତାରପରେ ଏଇଟା ଆମେ ପଲେଇ ଆଏସୁଁ ଆଉ ବହୁତ ଦିନ ପରେ ମୋର୍ ସାଙ୍ଗମାନନୁ ଭେଟ୍ ହେସି। ଏଇଟା ଶିବୁ ଆଉ ଗୁଟେ ଅଛନ୍ ଭାଇଟେ। ତାରପରେ ଆମେ ସବୁଥି ଟିକେ ବୁଲାବୁଲି କରସୁଁ, ଦେଖିଦେସୁଁ ଭୋଗ ମହକି ଯାଉଛେ। ଡୋଲି ଆରୁ ଅଟକିଲେ ନ ଡାଇରେକ୍ଟ ଭୋଗକେ ହାମଲା କରସୁଁ। ମୁଇଁ ଆଁଖ୍ ମିଟକାବାର୍‌କେ ଡୋଲି ଏନେ ଦୁଇ ଦାନା ଛିନିକରି ଖାଇ ସାରିଥିସନ୍ ନ ଦେଖ। ଓରେ ଡୋଲି, ଭୋଗ ଖାଇବାର୍ ଥି ତାହାକୁ କେହି ନି ପାରି ପାରନ୍। ତାରପରେ ଇନେ ହେବା ଅପେରା, ଏଇଟା ମନ୍ଦିର ପରିସର। ତାରପରେ ଇନେ ବଜା ବୁଜି ବଜଉଥିସନ୍, କାଏଁଯେ କି ଆଏଜ୍ ଆମର୍ ଝାରସୁଗୁଡ଼ାର MLA ଯିଏ ଅଛନ୍, ସେ ଆସବାର୍ ଥିସି ଇ ମାଘ ପୂର୍ଣ୍ଣିମା ଯାତ୍ରାକେ। ତ ଫାଇନାଲି ତାପନେ ବି ଆସିଯିସନ୍। ତାପନେ ଯେନ୍ତା ଏସନ୍ କେତେ ଭିଡ଼ ଲାଗିଯିସି ଯେ କହି ନି ହୁଏ। ବେଲେ ମୁଇଁ ବି ଆଗାନୁ ଟିକେ ଭିଡିଓ ନେଇଯିସି ଦେଖ। ତାଙ୍କର୍ ସ୍ୱାଗତର ତୟାରୀ ଏତେ ଧୁମଧାମ ଥି କରସନ୍ ଯେ ସେ ବି ଖୁସ୍ ହେଇଯିସନ୍। ଆଉ ସେ ବି ବସସନ୍, ତାରପରେ ଟିକେ ତାଙ୍କର୍ ଭାଷଣ ଆସ ଶୁନି ପାରବେ। କାଏଁଯେ କି ଇନ ଡେଭଲପମେଣ୍ଟ ଲାଗି କିଛି କହେସନ୍, ଯେନ୍ଟା କି ମୁଇଁ ଲଙ୍ଗ ଭିଡିଓ ହେଇଯିବା ବୋଲିକିରି ନି ଡାଲି, ବାକି ବହୁତ କିଛି କହେସନ୍। ଜୟ ରାଧା ମାଧବ। ଏଇ ଆମର କାର୍ଯ୍ୟକ୍ରମରେ ଆସି ସେ ଇନ ଡେଭଲପମେଣ୍ଟ ଲାଗି କିଛି କହି ସାରଲା ପରେ ଡାଇରେକ୍ଟ ବାହାରି ଯାଇସନ୍, କାଏଁଯେ କି ତାଙ୍କର୍ ସମୟଟା ବହୁତ କିମତି ଆଏ, ସେ ଏତେ ସମୟ ଦେଲେ ଯେ ସେଟା ନ ବଡ଼ କଥା ଆଏ। ତାରପରେ ଇମାନେ ଗଲା ପରେ ଆମେ ପହଞ୍ଚି ଯାଇସୁ ଝାଲମୁଢ଼ି ଠେଲାକେ। ତାରପରେ ଏନେ ଝାଲମୁଢ଼ି ଖାଏଲୁ ଆଉ ଘର୍ ପଲେଇ ଆସୁ, କାଏଁଯେ କି ରାତି ଅପେରା ଦେଖମୁ।